ୱାଓ, ହଲଦିଆ ଗୋଲ ଗୋଲ ଲେତି, ବାହ, କେତେ ସାରା ଆମ୍। ତାର୍ ସାଙ୍ଗରେ ଆମର ଆଜି ଛତୁ ନଭଜା ହେଇଯାଇଛେ, ଖାଇବାରେ ଆଜି ପୁରା ମଜା ଆସିଯିବା। ଆଉ ଗୁଟେ ତୁନ୍ ବସିଛେ ମୋର୍ ଚୁଲ୍ହାନ, ଆର୍ କେତେ ସାରା ଆମ୍ ପୁରା ଦେଖିକି ଲାଲ୍ ଥିପି ପଡ଼ଲାନ, ପୁରା ହଲଦିଆ ଗୋଲ ଗୋଲ ଆମ୍। ଇଆଡ଼େ ସାଲୁ ତୁନ୍, କିଏ ଖାଇବ ପଳେଇ ଆସୁନ୍। Hi, hello friend, welcome to my YouTube channel Aarushi ମସ୍ତି ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛି ବହୁତ ବଢ଼ିଆ ସେ ଥିବେ, ମସ୍ତ ଥିବେ, ଏନ୍ଜୟ କରୁଥିବେ। ତ ଫିଲହାଲ ଆଜିର ବ୍ଲଗ୍ ଷ୍ଟାର୍ଟ ହେଇଗଲାନ। ଆଉ ସକାଳୁ ସକାଳୁ ଗାଧି ବାଧିକି ରେଡ଼ି, ପୂଜା ପୂଜି ବି ମୋର ଅଲମୋଷ୍ଟ ସରିଗଲାନ। ଆଉ ଟିଫିନ୍ ପତର ବି କରି ସାରିଲୁନ। ହଜବେଣ୍ଡ ଗଲେ ଅଫିସ୍, ଖୁସି ମା ବି ତାଙ୍କର ସାଙ୍ଗେ ଯିବା ଲାଗି ବାହାରିଥିଲା, ଫିଲହାଲ ତ ଘରେ ଅଛେ। ଆଉ ଆଜିର ରନ୍ଧାରନ୍ଧି କାଣା କାଣା କରୁଛୁ, ପୁରା ଫୁଲ୍ ବ୍ଲଗ୍ ୱାଚ୍ କରବାର୍ ଲାଗି ଚେଷ୍ଟା କରବେ ତ ଭଲ୍ ଲାଗ୍ବା। ଆଉ କାଣା କହୁଥିଲି କି ଆପଣମାନେ ଚ୍ୟାନେଲ୍‌ରେ କେହି ଯଦି ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ବିନା ସ୍କିପ୍ କରି ଫୁଲ୍ ୱାଚ୍ କରବେ, ଆଉ ଭଲ୍ ଲାଗଲା ବେଲେ ଲାଇକ୍‌ଟେ କରିଦେବେ। ତ ଚାଲୁନ୍ ଆଜିର ବ୍ଲଗ୍‌କେ ଷ୍ଟାର୍ଟ କର୍ମା। ତ ସାଙ୍ଗମାନେ ଦେଖୁନ୍, ଇଟା ପୂଜା ପୂଜି ସରଲା ପରେ ମୁଇଁ ଇଟା ଟିଫିନ୍ ଲାଗି ବଢ଼େଇଛେ। ଆଉ ଟିଫିନ୍ କିଛି ନାଇଁ ବୁଣି, କିଣି ଆଣମା କହୁସନ୍। ତ ଇନୁ ପାଖରେ ଏକା ବିକ୍ରି କରୁଛନ୍, ପାଖରେ ଜଣେ, ଆଉ ବହୁତ ଟେଷ୍ଟି ବି ଲାଗୁଛେ। ତ ନାଇଁ ବନେଇ, କିଣି ଆଣମା କହିଲେ ବେଲେ କିଣି ଆଣିଛନ୍ ଇଟା। ଆଉ ବିରି ବରା, ଖୁସି ମା ବି ହେନ୍ତି ବି ବରା, ବରା ଖାଇମି, ବରା ଖାଇମି ହଉଥିଲା ବେଲେ ଯାଇକି କିଣି ଆଣଲେ। ଆଉ ଇଟଲି କେତେ ବନଉଥିବ, ମୁଇଁ ମୋର୍ ଲାଗି ଇଟଲି, ତାଙ୍କର୍ ଲାଗି ବରା, ସିଙ୍ଗଡ଼ା କାଣା କାଣା ଧରି ଆଣିଛନ୍। ଆଉ ଇଟଲି ବି ଆଣିଛନ୍। ତ ଆମର୍ ଇଟା ଆଜି ଟିଫିନ୍ ବନବା, ଆଉ ଏତେ ଟେଷ୍ଟି ଲାଗୁଛେ, ପାଖରେ ଜଣେ ବନଉଛେ ଯେ ଭଲ୍ ଲାଗୁଛେ, ପୁରା ବଡ଼ ବଡ଼ ସାଇଜ୍‌ର। ଆଉ ଆମର୍ ସାଙ୍ଗରେ କିଏ କିଏ ଖାଇବେ ବେଲେ ପଳେଇ ଆସୁନ୍। ତାର୍ ସହିତ ଆମର୍ ଚଟନି ବି ବଢ଼ିଆ ଚଟନି ମାନେ ଦେଇଛେ, ଦାଇଲ୍ ଚଟନି, ଚଣା ତରକାରୀ, ଆଉ ଗୁଟେ କାଏଁ ଚଟନି ଦେଇଛେ କା, ତେତେଲ୍ ଚଟନି ବି ଦେଇଛେ। ତ ଆଜିର ଟିଫିନ୍ ଇଟାନ ଆମର୍ ହେଇଯିବା। ବାପ ଝିଅ ସିଆଡ଼େ ଫ୍ରେଶ୍ ହଉଛନ୍, ହେଲା ପରେ ଆମେ ଖାନା ପିନା କର୍ମା। ତ ଖାନା ପିନା ସରଲା ପରେ ମୋର୍ ଇଆଡ଼େ ରନ୍ଧା ଲାଗି ପ୍ରିପେୟାର ଚାଲଲାନ। ଆଲୁ ସାରୁ ମୁଇଁ ସିଝେଇ ନେଇଛେ, ବାଇଗନ୍ ପୋଡ଼େଇ ନେଇଛେ, କର୍ଲା ଭାଜି ମାନେ ଇଟା କରି ନେଇଛେ, ଗୁଲେଇକି ରଖିଦେଇଛେ। ଆଉ ଇନ ନା ମୁଇଁ ବାଇଗନ୍ ଭର୍ତ୍ତା କରିଦେମି ଆଘ ଭାବୁଛେ, ହେଇଗଲା ପରେ ଫେର୍ ତାହାକେ ଅଲଗା ଗୁଟେ ଜାଗାନ ଓଲଚି ନେମି। ତ ସେଥିର୍ଲାଗି ମୋର୍ ବାଇଗନ୍ ଭର୍ତ୍ତା ଲାଗି ଇନ ମୁଇଁ ପିଆଜ୍ ଆଉ ଲେସୁନ୍ କୁରକୁଟିକି କାଟିକି ଟମାଟର ଦେଇକିନା ଆଉ ଟିକେ ମ୍ୟାଗି ମସଲା ଦେଇଦେମା, ତ ବାଇଗନ୍‌ର ଟେଷ୍ଟରେ ପୁରା ଚାର୍ ଚାନ୍ଦ ଆସିଯିବା। ନାଇଁ କେଁ? କିଏ କିଏ ମ୍ୟାଗି ମସଲା ୟୁଜ୍ କରସନ୍, ମତେ ନିଶ୍ଚୟ ବତାବେ। ମୁଇଁ ତ ବାଇଗନ୍ ଭର୍ତ୍ତାରେ ପ୍ରାୟ ୟୁଜ୍ କରସି, ମତେ ବହୁତ ବଢ଼ିଆ ଲାଗ୍ସି। ଆଉ ବାଇଗନ୍ ଭର୍ତ୍ତା କିଏ କେନ୍ ପ୍ରକାରେ ବନାସି, ବହୁତ ଲୋକ୍ ଅଲଗ୍ ଅଲଗ୍ ପ୍ରକାରେ ବନାସନ୍। ପୁଡ଼େଇକିନା ନର୍ମାଲ୍ ଚିଟକି ଦେଲେ ବି ବହୁତ ଟେଷ୍ଟି ଆଏସି। ତ ମୁଇଁ ଏନ୍ତା ବନାସି। ଆଉ ଇନ ବରି ଦେମି ମୁଇଁ, ବରି ଭାଜିକିନା ବରି ପକେଇଦେମି। ଆଉ ଏନ୍ତା କଲେ ଯା, ଆଉ ଏନ୍ତା କଲେ ବହୁତ ଟେଷ୍ଟି ଲାଗ୍ସି। ଆଉ ଦେଖୁନ୍, ଇଆଡ଼େ ମୋର୍ ତାୱା ବସିଛେ, ମୁଇଁ ଇଆଡ଼େ କର୍ଲା ଭାଜି ଦେମି। ଆଉ ତେଲ୍ ତୁଲା ପକାମା, ରନ୍ଧା ରୁନ୍ଧି ମୋର୍ ଇଆଡ଼େ ଚାଲିଛେ। ଖୁସି ମା ସିଆଡ଼େ ତଲକେ ଯାଇଛେ ବୋଧେ, ସେ ଖାଇଦେଲା ଟିଫିନ୍ ଆଉ ତଲକେ ପଳେଇଛେ। ଆଉ ଇଆଡ଼େ ଦେଖୁନ୍, ମାନେ ମୋର୍ ବାଇଗନ୍ ଭର୍ତ୍ତା ହେଇସାରଲା ପରେ ଆଳୁ ସାରୁ ତରକାରୀ ଇଟା ଲାଗି କଷାକୁଷି କରିଛେ। ଆର୍ ଆଳୁ ସାରୁ ତରକାରୀ ମତେ ବହୁତ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଇଟା ଆଳୁ ସାରୁ କଷିଦେଲା ପରେ ଇନ ପାଣି ଦେମି, ଝୋଲ୍ କରମି ଟିକେ। ଆଉ ମୁଇଁ ଗରମ୍ ଭାତ୍ କରିଛେ ଆଜକା। ଗରମ୍ ତ ଲାଗୁଛେ ହେନ୍ତେ ବି, ବାକି ଆଳୁ ସାରୁ ତରକାରୀ ହେଲେ ଗୁଲେଇ ଗୁଲେଇ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି, ମତେ ବହୁତ ବଢ଼ିଆ ଲାଗ୍ସି। ତ ସେଥିର୍ଲାଗି ମୁଇଁ ଇଟା ଝୋଲ୍ କରୁଛେ, ଆଉ ତା ସାଙ୍ଗରେ ଗରମ୍ ଭାତ୍। ଆଉ ଇଆଡ଼େ ମୁଇଁ ସାଇଡ଼୍‌ରେ ଇଟା କର୍ଲା ବସେଇଛେ। ଆଉ କର୍ଲା ମୋର୍ ନା ଛୋଟ୍ ଛୋଟ୍ ସାଇଜ୍‌ର ଆଣିଥିଲି, ଛୋଟିଆ ଠୁସ୍ କର୍ଲା ଟାଇପ୍‌ର। ତ କର୍ଲା ଇଆଡ଼େ ମୋର୍ ବସିଛେ, ଆଉ ଇଆଡ଼େ ମୁଇଁ ଇଟା ଆମ୍ ଦୁଇଟା ଇଟା ବତରେଇ ନେମି। ଘରୁ ମୁଇଁ ଧରିକିନା ଆଇଥିଲି ଗାଁନୁ, ଯେନ୍ ଯାଇଥିଲି ସାବିତ୍ରୀ ବ୍ରତକେ, ସେନୁ ଧରିକିନା ଆସିଥିଲି, ଏପର୍ଯ୍ୟନ୍ତ ବି ଅଛେ ତାଲି, ଖାଉଛୁନ। କାଁ କର୍ମା, ବେଶୀ ତ ଖାଇ ନାଇଁ ହୁଏ, ଗୁଟେ ଗୁଟେ ଖାଇଦେମା, ନାଇଁ କେଁ? ତ ଇଆଡ଼େ ଖୁସି ମା କାଁ ହେଇଛେ ଟିକେ ଦେଖିଦେମା। ଓହୋ, ତଲକେ। ଖୁସି ମା ଯାଇଛେ ତଲକେ। ଗେଲୁ, ହାଏ। ଏ ଗେଲୁ, ଗେଲୁ। କେତେ ଆମ୍ ଖାଇବୁ ଗୋ? ଗେଲୁ, କାଁ କରୁଛୁ ତୁଇ ଧନ? ବେଡ୍ ଉଦା କରିକି ଟାୱେଲ୍ ଆନିକିନା କାଁ କରୁଛୁ ହେଟାକେ? ସାଟୁ ପେଟୁ ପିନ୍ଧେଇ ଦେବି? ତମରଟା ପିନ୍ଧେଇ ଦେବି କେ ନୂଆଟା? କାଁ ହେଲେ ଯେ? ତମରଟା ପିନ୍ଧେଇ ଦେବି? ତମର ନୂଆ ସାଟୁ ପେଟୁ ପିନ୍ଧେଇ ଦେବି? କେନ୍ କେ ସେଟା ଯାଉଛୁ? କେନ୍ କେ ସେଟା କାଚି ଯାଉଛୁ? ହଁ ଯେ, କେନ୍ କେ କାଚି? କାଚି ଯାଉଛୁ? କେନ୍‌କେ କାଚବାର୍ ଲାଗି ଯାଉଛୁ ସେଟା? ଓହୋ, ଶୁଖେଇ ଦଉଛୁ, ପଡ଼ିଯିବା ଆର ଫାଲେ। ତ ସାଙ୍ଗମାନେ, ମୁଇଁ ରାନ୍ଧିଥିଲି କର୍ଲା ଭଜା, ବାଇଗନ୍ ଭର୍ତ୍ତା, ଆରୁ ଆଳୁ ସାରୁ ତରକାରୀ ଆର୍ ଆମ୍ ବତରେଇଥିଲି। ତ ଆଣ୍ଟି ଫେର୍ ଦେଇ ଦେଇଛନ୍ ଆଳୁ ବାଇଗନ୍‌ର ପୁରା ବଢ଼ିଆ ଆଇଟମ୍‌ଟେ। ଆର୍ ଇଆଡ଼େ କୁନ୍ଦ୍ରୁ ଭେଣ୍ଡି ଭଞ୍ଜା ଦେଇଛନ୍, ଦାଲି ଦେଇଛନ୍, ଆର୍ ଆମ୍ବ ବି ଗୁଡ଼ାଦୁ ପଠେଇ ଦେଇଛନ୍। ଆଉ ମୁଇଁ ଇଟା ଫ୍ରିଜ୍‌ର ମୋର୍ ଆମ୍ ଥିଲା ବଡ଼ ବଡ଼ ସାଇଜ୍‌ର, ମୁଇଁ ଗାଁରୁ ଆନ୍‌ଲାଟା, ଆଉ ଲେତି ଏଟା ଯେନ୍ ଆଣ୍ଟି ଦେଇଛନ୍। ଆଉ ଇଆଡ଼େ ମୋର୍ ରନ୍ଧା ବସିଛେ। ଫାଇନାଲି ଖୁସି ମା ସେ ଟେଡ଼ିଟାକେ ଗୁଧେଇକି ସବୁଆଡ଼େ ମୋର୍ ବେଡ଼ସିଟ୍ ଫେଡ଼ସିଟ୍ ସବୁ ପାଣି ପକେଇକି, ପୁରା ଏ ସବୁ ପାଣି ପକେଇକି ଏବେ ଜଷ୍ଟ ପୁଛା ମାରଲି। ଆର୍ କହେବାନୁ ଗାଲି ଦେବାନୁ କଲେ କଲେ ମୁହଁ ଲୁଚେଇକି ଶୋଇଛେ। ଏଦି ଆଖି ଦିଟା ଦିଶୁଛେ ଯେ, ଏଦି ଦିଶଲା, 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 ଆଖି ଦିଶଲା, ଦିଶଲା। କଥା ନି ମାନବାର୍, କହିଲେ ମୁହଁ ଲୁଚେଇଛୁ ନି। ବାପା ଆସୁନ୍ କହେମି ନ, କହିଲେ ମୁହଁ ଲୁଚେଇଛେ। ଆସ ଭାତ ଖାଏମା, ଚାଲ ଭାତ ଖାଏମା, ଚାଲ। ଇଆଡ଼େ ଦେଖ, ଦେଖ ଇଆଡ଼େ। ନାଇଁ ଦେଖ ତ, ମୁଇଁ ଯାଉଛେ, ହେଦେ ଆଇସ୍କ୍ରିମ୍ ଆନିଛନ୍, ଖାଇମି ଯାଉଛେ। ସେ ନା, ହେଟା ନାଇଁ, ଇଟା ରେଡ୍ କଲର୍‌ଟା ବାହାର କର। ହଁ, ଆଉ ଜଲ୍ଦି ଆ ଯିବୁ ବେଲେ। ହଁ, ଯାଉଛେ ରହ, ଅଟକ। ଯିବୁ ବେଲେ, ଆଇସ୍କ୍ରିମ୍ ଆନଲେ ନ ପାପା, ହେଦି। ଚଲ, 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 କମ୍ ଅନ୍, କମ୍ ଅନ୍, କମ୍ ଅନ୍। ଚୋକୋପାଇ ଆଣିଥିଲେ। କାଣା? ଚୋକୋପାଇ। ଚୋକୋପାଇ? ହଁ। ହଁ। ପାପା ହେଲେ ଚକୋପାଇ ଆଣିଦେବେ? ହଁ। ହେଟା ମୋର୍ ଲାଗି ଆଣିଦେବେ। ତମେ ତ କଥା ନାଇଁ ମାନବାର୍ କେ। ତମେ ତ ଦୁଷ୍ଟ ହଉଛ। ନାଇଁ, ଇନୁ ପଡ଼ିବନି, ଇନୁ। ସୀମା ମତେ ଏତେ ହଇରାଣ କରୁଛେ ଯେ ସୀମା ବାହାର ପୁରା। ତ ସାଙ୍ଗମାନେ, I Hope କି ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଫେର୍ କିଛି ନୂଆ ବ୍ଲଗ୍, ନୂଆ ଭିଡ଼ିଓ ସାଙ୍ଗରେ ଆପଣମାନଙ୍କ ସହିତ ଦେଖା ହେମା। ରହିଲି ତାହେଲେ, ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ।